ହାତ ହୁତା ଦୁଖା ଲାଗେନି? ହାତ, ଗୋଡ଼ ସବୁ ଦୁଖା ଲାଗେ। କେତେ ବଜେ ନୁ ଲାଗିଛ? ଏ ତ ବହୁତ ବେଲ ଲାଗିଛେ, ଅଟକି ଅଟକି କରି, ଅଟକି ଅଟକି କରୁଛେ। ଘରର କାମ ମାନେ ବି ଅଛେ, କାମ ସାରି ସାରି କରି। ଆଉ କେନ୍ତା ଲାଗୁଛେ କମେଣ୍ଟରେ କହେବ। ମୋର୍ ହଜବେଣ୍ଡ ମାନେ ଭଲ୍ ବନେଇଛନ୍ କି ନାଇଁ। ଆଜି ତାମାନେ ଫାର୍ଷ୍ଟ ବନେଇଛନ୍ ଏଇଟା। ଫାର୍ଷ୍ଟ ଏ ନା? ଇଟା ରାନ୍ଧିରେ ବେଲେ ଫାର୍ଷ୍ଟ ଏ, ନାହେଲେ ମୁଁ ଏମିତି ଡ୍ରଇଂ କରୁଥିଲି ପହେଲା। ଏମିତି ମୋର ଅଭ୍ୟାସ ଅଛେ ପେଣ୍ଟିଂ ଫେଣ୍ଟିଂ କରେ। ମୋର୍ ଛୁଆ ବେଲେ ସ୍କୁଲ ଟାଇମରେ ମୋର୍ ହବି ଏ ଡ୍ରଇଂଟା। ଆଉ ରାନ୍ଧିରେ ବେଲେ ଏଇଟା ଘରଟା ପହଲା କରି। ହାଇ ଫ୍ରେଣ୍ଡସ୍, ମୁଇଁ ଏଛେନ୍ ଦେଖ ଗାଧି ବୁଡ଼ି ସାରିଦେଲି ନ। ଆଉ ଆଜିକା ହଉଛେ ମଙ୍ଗଳବାର, ଆମର୍ ଘରେ ଆଜି ମଙ୍ଗଳା ମାର ପୂଜା ହେବା, ମୁଇଁ କର୍ମି। ଆଉ ଆମର୍ ଶ୍ରେୟା ମା ଦେଖ କେନ୍ତା ଡିଷ୍ଟର୍ବ କରୁଛେ, କଥା ଲାଗି ଦେବାର୍ ନାଇଁ। ଦେଖ ଶ୍ରେୟା, ଗଗେଇ ଦେ ଟିକେ। ଶ୍ରେୟା ମା, ଟିକେ ଗଗେଇ ଦିଅ। ବାଲ୍ ଘିଚି ଦେଲା। ବାଲ୍ କେତେ ଘିଚୁଛି। ତୁଇ ବସବୁ, ତୁଇ ବସବୁ କେଁ? ତୁଇ ବସବୁ? ଆରେ, ଆରେ। ବାଲ୍ ଘିଚି ଦେଲା ଲୋ ମା। କେତେ ଉତ୍ପାତ ହେସି ଯେ ନାଇଁ କହନ, ଇ ଚଣ୍ଟି ବହୁତ ଉତ୍ପାତ। ପଡ଼ବୁ, ପଡ଼ବୁ, ସିଆଡ଼େ ଚାଲ, ପଡ଼ବୁ। ତୁଇ ସିଆଡ଼େ ଖସରୁ ପଡ଼ବୁ ତୁଇ, ତୁଇ ପଡ଼ି ଯିବୁ, ସିଆଡ଼େ ଯା। ଆଦେ, ଆଦେ, ଆଦେ। ଆଦେ, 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 ଖେଲ। ଏବେ ଖେଲୁଥା। ଆରେ ଶ୍ରେୟା, ଦେ। ଶ୍ରେୟା, ଦେଖିଦିଅ ଟିକେ। ଦେଖିଦିଅ, ହସିଦିଅ ଟିକେ, ହସିଦିଅ। ବାଲ୍ ଘିଚି ଦଉଛି ରେ ବୁଆ। ତ ମୋର୍ ସବୁ କାମ ସରିଗଲାନ। ବାସନ ମଜାମଜି, ଘର ଦୁଆର ଧୁଆ ଧୁଇ ସବୁ ସଲା। ଆଉ ମୁଇଁ ମୋର୍ ଗାଧି ଗୁଡ଼ା ବି ସଲା। ମୁଇଁ ଆଜି ମୁଡ୍ ବି ଧୁଇଛେଁ। ଖାଲି ମଙ୍ଗଳା ମାର୍ ଲାଗି ଯେନ୍ ସାମାନ ପତର କରସନ୍, ମୁଇଁ ସେ ସବୁ କରମି। ଆଉ ଟିକେ କୁର୍ଲାପି ହେଇଯିମି, ମୁଇଁ ଖାଲି ଧୁଇ ଦେଇଛେଁ ମୁଡ୍‌କେ। ଆଉ ମୋର୍ ହଜବେଣ୍ଡ ଦେଖ କେନ୍ ଆଜିକା ଆମର୍ ମାନେ ଘରେ ଡିଜାଇନ କରୁଛନ୍। ଘର କଲର୍ କରିଥିଲେ, ଫିର୍ ଏଛେନ୍ ସମ୍ବଲପୁରୀ ଡିଜାଇନ କରୁଛନ୍। ତ ମୁଇଁ ଚାଲ ଆପଣମାନଙ୍କୁ ଦେଖାମି କେନ୍ତା ଡିଜାଇନର କରୁଛନ୍। ଆଉ ମତେ ଦେଖ ଏଛେନି ମାନେ ଆମର୍ ଶ୍ରେୟା ମା ପଡ଼ି ଯାଇଥିତା ପୁରା। ଦେଖ କେନ୍ତା ଅଛି, ସେ ପୁରା ଏଛେନ୍ ପଡ଼ି ଯାଇଥିତା। ଦେଖ ଘରର ହାଲତ କେନ୍ତା କରିଦେଇଛେ, ନାଇଁ କହନ ସି। ତ ଦେଖମା ଚାଲ, ମୋର୍ ହଜବେଣ୍ଡ କେନ୍ତା ଡିଜାଇନର ସମ୍ବଲପୁରୀ ଡିଜାଇନ କରୁଛନ୍, କେନ୍ ଡିଜାଇନର। ଦେଖ ଘର ଦ୍ୱାର କେନ୍ତା ପଡ଼ିଛି, ଛୁଆ ଥିଲେ ହେନ୍ତା ହେସି। ଦେଖ କେତେ କରୁଛନ୍ ଡିଜାଇନ। ଏଇ ଦେଖିଦିଅ ଟିକେ, କେନ୍ତା ଡିଜାଇନ କରୁଛ? ସମ୍ବଲପୁରୀ। ସମ୍ବଲପୁରୀ। ସମ୍ବଲପୁରରେ ରହୁଛୁ ବୋଇଲେ ସମ୍ବଲପୁରୀ କରୁଛ? ସମ୍ବଲପୁରୀରେ ରହୁଛୁ ବୋଲି ନା, ଆମେ ସମ୍ବଲପୁରୀ ଆଁ ବୋଲି। ଆଉ ଯେନ୍ ମାନେ ସମ୍ବଲପୁରିଆ ଗୋଟେ କମେଣ୍ଟ କରବ କି ଭଲ୍ ଲାଗୁଛି କି ଖରାପ ଲାଗୁଛି। ଆଉ ଭିଡ଼ିଓ ଭଲ୍ ଲାଗେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ, ଆଉ କମେଣ୍ଟ ବି କରବେ। ଦେଖ, ଆଉ ମୋର୍ ଚ୍ୟାନେଲ୍ରେ ଯେନ୍ ମାନେ ନୂଆ ଅଛନ୍, ଜଲ୍ଦି ଜଲ୍ଦି ଯାଇକରି ମୋର୍ ଚ୍ୟାନେଲ୍ରେ ଗୋଟେ ସବସ୍କ୍ରାଇବ୍ କରିଦଉନ୍ କି ଆଗକେ ଆଉ ଭଲ୍ ଭଲ୍ ଭିଡ଼ିଓ ଦେଖବାର୍ ଲାଗି ମିଲବା ଆପଣମାନଙ୍କୁ। କରିଦଉନ୍ ଟିକେ। ତ ଦେଖ, ଚାଲିଛେ ଆମର୍ ପେଣ୍ଟିଂ। ଯେନ୍ ମାନେ ପେଣ୍ଟିଂ କରବାର୍ ଲାଗି ଚାହୁଁଛନ୍, ଆରେ ଇ ପେଣ୍ଟିଂ ବାଲାକେ କଣ୍ଟାକ୍ଟ କରବେ। ଜଲ୍ଦି ଜଲ୍ଦି ଯାଇକରି ଆପଣମାନଙ୍କର ଘରେ ଗୋଟେ ପେଣ୍ଟିଂ କରିଦେବେ। କେତେ ବରଷ ହେଲା କରୁଛ? ମୋରଟା, ଏଇଟା ମୁଇଁ ଆଜି କରୁଛେଁ, ଆଜି ନୂଆ ଶିଖୁଛେଁ। ମୁଇଁ ଭାବୁଥିଲି 50-60 ବରଷ ହେଲାନ କରୁଥିବ ବୋଲି। ହଁ, ହଁ, ହଁ। ମୋର ଗଲା ଜନମରେ ମୁଇଁ ଷ୍ଟାର୍ଟ କରିଥିଲି ତ, ବୋଇଲେ ଇ ଜନମରେ ଫେର୍ ଖତମ କରମି ଏଇଟା। ଦେଖି ପାରୁଥିବେ, ଇଆଡ଼ୁ ଲାଇଟିଂ ଦଉଛେ ର, ମୁଇଁ ଭଲସେ ଆପଣମାନଙ୍କୁ ଦେଖଉଛେ। ଦେଖ, ଭଲ୍ ଲାଗିଲେ ସିଓର କମେଣ୍ଟ କରବେ। ଆଉ ଆମର୍ ଘର୍, ମାନେ ଆମେ ପିଙ୍କ କଲର୍ କରିଥିଲୁ, ଏଇଟା ଆମେ କରୁଛୁଁ, ମାନେ କାଏ କଲର୍, ଗ୍ରୀନ୍ କଲର୍ କରାହେଇଛି। ହଁ, ବୋଲେ ଇ ଦୁଇ ଭିତରୁ ଆପଣମାନଙ୍କୁ କେନ୍ କଲର୍ ଭଲ୍ ଲାଗଲା ବେଶୀ କରି ବି କମେଣ୍ଟରେ କହିବେ। ଦେଖି ପାରୁଥିବେ, ଦେଖ। ଭଲ୍ ଲାଗୁଛେ। ଆଉ ଆମର୍ ଶ୍ରେୟା ମା କେନ୍ତା ଗଗଉଛେ, ହେ ଭଗବାନ। ଶ୍ରେୟା ଦେଖ, ଘରର ମାନେ ମୁଇଁ ବେଡସିଟ୍ ଦସିଥିଲି, ଆଉ ମୁଇଁ ଏଛେନ୍ କାଢ଼ି ଦେଇଛେଁ ସଫା କରବାର୍ ଲାଗି। ଶ୍ରେୟା ନୂଆଟା ନାଇଁ ପକାବାର୍ ତାଲି, କାଣା କି ଇ ଉତ୍ପାତ ହଉଛେ ନା, ପୁରା ଘିଚି ପୁତକି ଦଉଛେ। ଶ୍ରେୟା, ଶ୍ରେୟା ମା, ଟିକେ ଦେଖିଦିଅ। ମୁଇଁ ତାର, ମାନେ ତାର ଡାଇପରଟା ମୁଇଁ ତାହାକେ ଦେଇଛେ ଖେଲବାର୍ ଲାଗି। ଶ୍ରେୟା ମା, ହାଇ କରିଦିଅ। ଦେଖି ପାରୁଥିବେ, ଇଟା ଆମର୍ ହଉଛନ୍, ମାନେ ଆମର୍ ମଙ୍ଗଳା ମା, ଯେନ୍ଟା ଆମେ କାଟିଛନ୍, ମୋର୍ ହଜବେଣ୍ଡ ବନେଇଛନ୍। ଆମେ ଏନ୍ତା ବନାସୁଁ ଆଉ ପୂଜା କରସୁଁ ମଙ୍ଗଳା ମା କେ। ଇଟା ଆମର୍ ଲକ୍ଷ୍ମୀ ମା ସବୁ ଅଛନ୍। ଫୁଲ୍ ଫୁଲା ଆଉ ବାକି ବି ସାମାନ ପତ୍ର ଅଛେ ସବୁ, ମାନେ ମୁଇଁ ଏଛେନ୍ କରିମି। ଆଉ ଆମର୍ ରୁମ୍‌ର କଲର୍‌ଟା ହଉଛେ ୟେଲୋ କଲର୍। ତ ଆପଣମାନେ ପିଙ୍କ ୟା ଗ୍ରୀନ୍ ୟା ୟେଲୋ ଭଲ୍ ଲାଗଲା ଆପଣମାନଙ୍କୁ, କମେଣ୍ଟରେ କହେବେ। ଶ୍ରେୟା ମା, କାଏଁ କାନ୍ଦୁଛ? ଓ। ହାଇ। ଶ୍ରେୟା ମା। ତ ଚାଲ ଫିର୍ ମୁଇଁ ଆପଣମାନଙ୍କୁ ସବୁ କାମ ସରଲେ ମୁଇଁ ଫିର୍ ଆପଣମାନଙ୍କୁ ସେୟାର କରମି ଭିଡ଼ିଓ। ମାନେ ଆଗକେ ଆଉ କାଣା କାଣା ଆଜିର, ମାନେ ଏତ୍କିରେ ନାଇଁ ସରି, ଆଗକେ ଆଉ ଭଲ୍ ମାନେ ବେଶୀ କାମ ଅଛେ, ସେ ସବୁ ଆପଣମାନଙ୍କୁ ମୁଇଁ ସେୟାର କରବି। ତ ତ ଇଟା ଦେଖି ପାରୁଥିବେ, ଆଜିକା ଆମର୍ ମଙ୍ଗଳା ପୂଜାର ଲାଗି ମୁଇଁ ସବୁ ଇଟା ରେଡ଼ି କରୁଛେଁ। ଦେଖ, ମୁଇଁ ଇଆଡ଼େ ଆମର୍ ଖିରି ବସେଇ ଦେଇଛେଁ, ଇଆଡ଼େ ପୁରୀ ଛାନ୍ମି, ତେଲ୍ ବସେଇ ଦେଇଛେଁ, ଗରମ କରୁଛେଁ ଏଇଟା। ଗରମ ହେଲେ ପୁରୀ ବନା ହେବା। ଆଉ ମୁଇଁ ଇଟା ଅଟା ବି ଚିଟକି କରି ରଖି ପକେଇଛେଁ, ଅଟା ଚିଟକା ହେଇକରି ମାନେ ଥିଲା, ମୁଇଁ ଏଛେନ୍ ବନାମି। ଏଇଟା ମୁଇଁ ସବୁ ମାନେ ସଫା ସୁତର କରି ଦେଇଛେଁ, ବନା ହେବା ଅଛି। ସବୁକେ ଆମେ ପୁଛା ପୁଛି, ଧୁଆ ଧୁଇ ସରିଗଲା। ଶ୍ରେୟା କାଣା ଘିଚୁଛି? ଶ୍ରେୟା ମା, କାଣା ଘିଚୁଛୁ? ସଲାନ କି ନାଇଁ? ସରିଲା, ଏଟା ଲାଷ୍ଟ ଫିନିଶ ଦଉଛେ। କେନ୍ କେନ୍ ଜାଗା ଅଛି ଫିନିଶ କରୁଛେ ଏଟା। ବନେଇକରି କେନ୍ତା ଲାଗଲା? ମସ୍ତ, ମସ୍ତ। ଦେଖିଦିଅ ଟିକେ, କହିଦିଅ। ମସ୍ତ, ମସ୍ତ। କେନ୍ତା ଲାଗୁଛେ ଯେ ସମସ୍ତେ ବି କହୁନ୍। ଅମେଜିଂ। ମାନେ ମୁଇଁ ଭଲ୍ କରି ଜାନିଛେ କି ନାଇଁ? ଅଛେ, ବାକି ସେଟା ମୁଇଁ ପଛରେ ଫିନିଶ କରିଦେମି, ଫିନିସିଂରେ ଆନବାର ଅଛି, ଟିକେ ବାହାରି ଯାଇଛେ, ଏଟା ପଛରେ କରିଦେମି ଏଟା। ଫାର୍ଷ୍ଟ ଟାଇମ୍ ଚଲିଯିବା। ନା, ଏଇଟା କରିଦେମି, ଏଇଟା ଶୁଖିଗଲା ପରେ, କାରଣ କି ଅଛେ ତ ହ୍ୱାଇଟ୍ କଲର୍ ଅଛେ, ହ୍ୱାଇଟ୍ କଲର୍ ଅଛେ ବୋଇଲେ ସେଟାକେ, ଏଟାକେ ମେକଅପ୍ କରିଦେମି, କଲର୍ ଯେନ୍ଟା ଟିକେ ବାହାରି ଯାଇଛେ। ଫିଲହାଲ ତ ସରିଗଲା। ହାତ ହୁତା ଦୁଖା ଲାଗେନି? ହାତ ଗୋଡ଼ ସବୁ ଦୁଖାଲା। କେତେ ବଜେନୁ ଲାଗିଛ? ମୁଇଁ ତ ବହୁତ ବେଲ ଲାଗିଛେ, ଅଟକି ଅଟକି କରି, ଅଟକି ଅଟକି କରୁଛେ। ଘରର କାମ ମାନେ ବି ଅଛେ, କାମ ସାରି ସାରି କରି। ଆଉ କେନ୍ତା ଲାଗୁଛେ କମେଣ୍ଟରେ କହେବ। ମୋର୍ ହଜବେଣ୍ଡ ମାନେ ଭଲ୍ ବନେଇଛନ୍ କି ନାଇଁ? ଆଜି ତାମାନେ ଫାର୍ଷ୍ଟ ବନେଇଛନ୍ ଏଇଟା। ଫାର୍ଷ୍ଟ ହେ ନା? ଏଇଟା ରାତିରେ ବେଲେ ଫାର୍ଷ୍ଟ ହେ, ନାହେଲେ ମୁଁ ଏମିତି ଡ୍ରଇଂ କରୁଥିଲି ପହେଲା। ଏମିତି ମୋର ଅଭ୍ୟାସ ଅଛେ ପେଣ୍ଟିଂ ଫେଣ୍ଟିଂ କରେ। ମୋର୍ ଛୁଆ ବେଲେ ସ୍କୁଲ ଟାଇମ୍‌ରେ ମୋର୍ ହବି ହେ ଡ୍ରଇଂଟା। ଆଉ କାନ୍ଥିରେ ବେଲେ ଏଇଟା ଘରଟା ପହଲା କରିହବ। ଯେନ୍ ମାନେ ବି କରବାର୍ କେ ମାନେ କାନ୍ଥିରେ ଡିଜାଇନ, ସେମାନେ ମତେ ନାଇଁ କହବ, ମୁଇଁ ମୋର୍ ଘରଟା ଖାଲି କରିବି। ଅଲଗା କାହାଟା ଟେଢ଼ା ମେଢ଼ା ହେଲେ ଗାଲି ଖାଇବି। ମୋର୍ ଘରଟା ଟେଢ଼ା ମେଢ଼ା ହେଲା, ମୋରଟା ମୁଇଁ ନିଜେ ଜାନିବି। ଟେଢ଼ା ତ କରି ଦେଇଛ, ଦେଖ। ମୁଇଁ ପ୍ରଫେସନାଲ ନୁହେଁ, ବାକି କାମ ଚଲୁ ହେ ଘରର୍ ଲାଗି। ଘରର୍ ଲାଗି କୁହ। ନିଜର୍ ଲାଗି ମୁଇଁ ଠିକ୍ ହେ, ଅଲଗା କାହାର ଲାଗି ହେଲେ ମୁଇଁ କହି ନା ପାରେ କିଛି। ତ ଆଜିର ମାନେ ମୋର ହଜବେଣ୍ଡର ପେଣ୍ଟିଂଟା କାନ୍ଥିର କେନ୍ତା ଲାଗଲା ଯେ କମେଣ୍ଟରେ ଆପଣମାନେ ବତାବେ। ଆଉ ଆଜିର ଭିଡିଓଟା ମୁଇଁ ଇନୁ ଏଣ୍ଡ କରୁଛେଁ। ଆଉ ଭିଡିଓ ଭଲ୍ ଲାଗିଥିଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ଆଉ ମୋର୍ ଚ୍ୟାନେଲରେ ଯେନ୍ ମାନେ ବି ନୂଆ ଅଛନ୍ ନା, ଜଲ୍ଦି ଜଲ୍ଦି ଯାଇକରି ମୋର୍ ଚ୍ୟାନେଲ୍ ଗୋଟେ ସବସ୍କ୍ରାଇବ୍ କରିଦଉନ୍ ଆପଣମାନେ। ତ ମୁଁ ରଖିଦେଲି, ଦେଖ।